ଗାଇଜ୍, ଆଜି ଆମେ ଆସିଛୁ ସମ୍ବଲପୁରୀ ଭେଟଘାଟ। ସମ୍ବଲପୁରୀ ଭେଟଘାଟ 2022 ବାଙ୍ଗାଲୋରରେ ହେଉଛି। ତ ଚାଲନ୍ତୁ ଦେଖିବା କ'ଣ କ'ଣ ଅଛି, ସବୁ ଭିଡ଼ିଓ ମୁଁ ଦେଖେଇବି। ରୁକୁସୁନା ଆସିଛନ୍ତି, ବହୁତ ବଢ଼ିଆ ମଜା ଲାଗିବ। ଚାଲନ୍ତୁ ଭିତରକୁ ଯିବା, ଦେଖିବା। ସମସ୍ତେ ମିଶିକି। ଚକବାଣୀ। ଆଲୋ ମତେ ଛାଡ଼ି ଯିବୁନି ଲୋ। ସବୁ ପୁରା ଖାଇବେ, ଜିନିଷ ଖାଇବେ, ଖାଇସାରିଲା ପରେ ଫିଙ୍ଗି ଦେବେ ପେପରକେ। କୁକୁର ଆସିକି ମୋର ମୁହଁକେ ଚାଟବା, ଏଟା ମୁଇଁ ଦେଖିକି ସହିପାରବି? ବହୁତ ବଢ଼ିଆ। ଏତେ ଗାଲି ନାଇଁ ଦେବି, ବହୁତ ଏତେ ଚମତ୍କାର ଦର୍ଶକ ଅଛନ୍। ଖାଲି ହୋ କଲେ ନାଇଁ ହୁଏ ଭାଇ, ମୁଇଁ କବି ଆଏ, ବେଳେ ବେଳେ ଦରଦର କଥା କହେସି, ମନର କଥା କହେସି। ରଙ୍ଗବତୀ, ରଙ୍ଗବତୀ। ଆରେ ସିଙ୍ଗାରୀ ଯାଏସି କଳାହାଣ୍ଡିର ବାଜନାରେ ତାଇ ତାଇ ହେସି ମନ। ମୁଇଁ ହେ ସାମାନ ନେଇକିରି ଆସୁଥିଲି ବେଲେ, ହଁ। ଦେଖଲି ମୋର୍ ହେ ସାଙ୍ଗର ତାର୍ ଲାବରଟା ହାମ ଗଛେ ହଲଜି ଯାଇଥିଲା ଯେ ହେଟା ଉଖଲେଇ ଲାଗୁଥିଲି ଗୋ। ଉଖି ଦରକାର ତାକେ। କେ କାହାର ଲାବରଟା ହଲଜି ଗଲେ ଯେ ତୁଇ କାଏଁ ଉଖଲାବୁ ବେ? କେନ୍ତା କରବି? ମୋର୍ ସାଙ୍ଗେ ବେଲେ କେନ୍ତା କରବି? ଉଖଲାଲୁ ତ ଆଏ ତୁ କେନି? ହେ ଉଖଲାବାର ଥି ତ ଡେରି ହେଲା ଗୋ। ଲାବର ଉଖଲାବାର ଥି ଡେରି ହେଇଗଲା। ଆଉ ସେ ଆମର୍ ସେ ଗାଁ ମୁଡ଼ିର ସେ ବଡ଼େ ଆମ୍ ଗଛ ନି ଅଛେ? ଏ ବଡ଼େ ଆମ୍ ଗଛେ ଚଢ଼ିଛୁ? ହଁ। ହେଟା ଶଳା ରାକସ୍ ବୁଢ଼ା ଅଛେ ରେ, ଲୋକମାନେ ପଡ଼ି ହେସନ୍ ନା, କାଏଁ କରି ଚଢ଼ୁଥିଲୁ? ଏ, କାଏଁ କରି ଚଢ଼ୁଥିଲୁ କହେସି? ସାଙ୍ଗର ଲାବରଟା ହଲଜିଛେ କି ନି? ହଁ। ବେଲେ ହେ ସରଦଙ୍ଗ ଗଛେ, ହଁ। ଘେସରି ଘୁସରା କିରି, କିରି। ପେଟପେଟେଇ ଲୁଟପୁଟା କିରି, କିରି। କୁନ୍ଥେଇ କୁନ୍ଥା କିରି, କିରି। ଚଢ଼ି ଦେଖଲି ଯେ ନି ପାରଲି। ନି ପାରଲୁ? ପଲେଇ ଆଇଲୁ କି ନାଇଁ? ଫିର୍ ଚେଷ୍ଟା କରଲି ନା ବୁଆ ୟାର। ଫିର୍ ଚେଷ୍ଟା କଲୁ? ହଁ। ତେହେରୁ କେନ୍ତା ହେଲା ବେଟା? ଚଢ଼ିଗଲି। ଚଢ଼ିଗଲୁ? ଲାବର ଉଖଲେ ପକାଲି। ଉଖଲେ କି ଉତରି କରି ପଲେଇ ଆଇଲୁ କି ନାଇଁ? ଏ, ଉତରବାର ଥି ତ ଲେଟ୍ ହେଲା ଗୋ। କେନ୍ତା ହେଲା ବେଟା? ଆରେ, ଯେତେବେଲେ ଗଛ ନୁ ଉତରି ନି ପାରଲି କି ନି, ହଁ। ସେନୁ ମୁଇଁ ମୋର୍ ଦିମାଗ ଲଗାଲି। ହଁ। ଯେ ଗଛ କେ ତ ଚଢ଼ି ଗଲି, ହଁ। ବାକି ଉତରବି କେନ୍ତା? ବେଲେ ସେନୁ କେନ୍ତା କଲୁ? ଦିମାଗ ଲଗାଲି। ଦିମାଗ ଲଗାଲୁ। हमर ବାଏର୍ ଲମା ଟିକାସି ଅଛେ। ହଁ। ମୁଇଁ କାଁ କରଲି, ଆଇଲି, ହଁ। ଲମା ଟିକାସି କେ ଖଣ୍ଡେ ବୁହିଲି, ହଁ। ନେଇକିରି ହେ ଡେଙ୍ଗା ଗଛ ନେ ଠେକେଇ ଦେଲି, ଆଉ ସେନୁ ଉତରିକିରି ଘରକେ ଆଇଛେଁ ଏଟା। କାହାକେ ବେଡ଼ା ବନଉଛେ? ଆଜ୍ ସମ୍ବଲପୁରୀ ପରମ୍ପରା ସଂସ୍କୃତି କେ ଆନିକି ବେଙ୍ଗାଲୋର ନେ ଉପସ୍ଥାପନ ହେଇଛେ, ବୁଝଲୁ? ଆଚ୍ଛା, ଆଚ୍ଛା। ହଁ? ଆରେ ଯାହିଁ ଗଲେ ବି ସମ୍ବଲପୁରଟା ସମ୍ବଲପୁର, ଦୁବାଇରେ ଥାଉ କି ଆମେରିକାରେ ଥାଉ, ଆଚ୍ଛା। ସାରା ପୃଥିବୀ ନେ ତାର ନାଁ ଅଛେ ରେ ବୁଆ। ଓହୋ। ହେଥିର୍ ଲାଗି ଆମର ଏକତା ଅଛେ, ହେଥିର୍ ଲାଗି ଆମେ ସଭେ ଭାରତବାସୀ ଭାଇ ଭଉଣୀ। ବଢ଼ିଆ। ଶୁନ, ଆମେ ଯେତ୍କି ଅଛୁଁ, ସଭେ ଭାଇ ବହେନ ଆଉଁ। ବେସ୍। ବେଲେ ଗୁଟେ କାମ କରୁଁ, ଏ ଦାଦା। କାଣା ଦାଦା, କାଣା କହୁଛୁ ବେ ବୁଆ? ଭାଇ ବହେନ, ଭାଇ ବହେନ ହିସାବ ଥି। ତମକେ ଦାଦା କହେମି ଆଉ ମୋର୍ ମା କେ ବହୁ କହେମି। ବୁଆ କେ କାଣା କହୁଛେ ଦାଦା? ବୁଆ କେ କାଣା ଦାଦା କହୁଛୁ ବେ? ହେଲେ ଗୁଟେ କାମ କରୁଁ, ଗୁଟେ କାମ କରୁଁ। ମୋର୍ ମା କେ ବାଇ କହେମି, ତମକେ ଭାଟ କହେମି। ହେଟା ବି ନି। ନିଜେ କହୁଛନ୍ ଭାଇ ବହେନ ଆଉଁ କହିକିରି ଆଉ। ହଇ ହୋ, ଏ ବୁଆ। ଆଁ? ମୋର୍ କଥା କେ ଶୁନ୍ ବୁଆ। ହଁ। ଦେଖ, ତୋର୍ ଖାତା ଧରିକିରି ବୁଲୁଛେଁ। ଟାସ୍କ ଦେଇଛନ୍, କେତେ ହୋମୱାର୍କ ଦେଇଛନ୍, ହେଟା କଲୁ ନା, ପଢ଼ଲୁ ନା ରେ? କାଣା ଅଛେ ଯେ ଖାତା ଦେଖିଛୁ? ମୁଇଁ ସ୍କୁଲ ଆଉ ନି ଯାଏ। କାହିଁ ସ୍କୁଲ ଆଉ ନି ଯାଏ? କାଁ ଲାଗି ନି ଯିବୁ ବେ? ମୋର୍ ଆଉ ଇଣ୍ଟରେଷ୍ଟ ନି ନ ବୁଆ। ତୋର୍ ଇଣ୍ଟରେଷ୍ଟ ଛାଡ଼ ବୁଆ, ତୁଇ ଦେଖ, ଟାସ୍କ ଦେଖ, ଏଟା ଲେଖି ଦେଇଛନ୍। କିଏ ଦେଇଛେ? ଏଟା ଲେଖି ଦେଇଛନ୍ ବୁଆ, ମାଷ୍ଟରେ ଦେଇଛନ୍ ବୁଆ, ଇଜ୍ଜତ ପଲେଇ ଯିବା ବୁଆ, ପାଠ ଟିକେ ପଢ଼, ମୁନୁଷ ହେବୁ। ଠିକ୍, ଠିକ୍। ହେଁ? ଏଟା, ହେଁ? ତୁଇ ସବୁ ଇଟା ନି ଦେଖି? ନି ଦେଖି। ଆଚ୍ଛା, ଇନେ ଲେଖିଛନ୍ କାଣା, ହେଟା ବି ନି ଜାନି? ନି ଜାନି। ଦେଖ। ହଁ। ଇନେ କାଣା ଲେଖିଛନ୍? ହଁ। ଦେଖ, ଶୁନ୍ ଇନି। ହଁ, ଶୁନୁଛେଁ ଗୋ। ଉତ୍ତର ଦେବୁ। ହଁ। ତମସୋ ମା ଜ୍ୟୋତିର୍ଗମୟର ଅର୍ଥ କଣ? ତମସୋ ମା ଜ୍ୟୋତିର୍ଗମୟର ଅର୍ଥ କଣ? ଓ, ଇଟା ନି ଜାନି। ହଁ। ତମସୋ ମା ଜ୍ୟୋତିର୍ଗମୟର ଅର୍ଥ କାଣା? ହଁ। ତାର୍ ମାନେ ହଉଛେ, ତମେ ଶୁଇଥ ମା, ମୁଇଁ ଜ୍ୟୋତିର୍ ଘରନୁ ଆଉଛେଁ। ଯେନ୍ଟା ଜାନିଛେଁ ହେଟା କାନ କହିବି? କେନ୍ତା ପାଠ ପଢ଼ବା ହେଲେ ମୁଇଁ କେନ୍ତା ପଢ଼ାବି? ଆଚ୍ଛା ଦେଖ, ଆହୁରି ଦେଖ। ହଁ। ପାଣି ଆମେ କାହିଁକି ପିଉ? ଆମେ ପାଏନ୍ କାଁଜେ ପିଇସୁଁ? ଆମେ ପାଏନ୍ ଏଥିର୍ ଲାଗି ପିଇସୁଁ ଯେ ପାଏନ୍‌କେ ଚାବିକିରି ଖାଇ ନି ହଏ କହିକିରି ସେଟା ଡାଇରେକ୍ଟ ପିଇ ଦେସୁଁ। କାଣା ବୁଝାବ ରେ, କାଣା ବୁଝାବ? ତୁଇ କାହେ କା ପଚରାଉଛୁ ଗୋ? ପାଏନ୍‌କେ କାଁଜେ ପିଇସୁଁ? ଚାବିକିରି ଖାଇ ନି ବନେ କହିକିରି ପିଇ ଦେସୁଁ ଯା। ହଏ ବୋ ବୁଆ, ଏଟା ଟାସ୍କ ଦିଆ ହେଇଛେ ମୋର୍ ବୁଆ। ହେଟାକେ ଦେଖ, ପାଣିର ଆଉ ଗୁଟେ ଅଛେ। ଆଚ୍ଛା। ପାଣି ବିନା, ହଁ, ମଣିଷ କାହିଁକି ବଞ୍ଚିବା ଅସମ୍ଭବ? ପାଏନ୍ ବିନା ମନୁଷ୍ କାଁଜେ ବଞ୍ଚି ନାଇଁ ପାରେ? ଓ, ପାଏନ୍ ବିନା ମନୁଷ୍ କାଁଜେ ବଞ୍ଚି ନାଇଁ ପାରେ? ହଁ। ଏଟା ସିଧା କଥା ବୁଆ, ଯେନେ ପାଏନ୍ ନିନ, ମନୁଷ୍ ସେନେ ପହଁରି ନି ପାରେ। ମାନେ ବୁଡ଼ା ପାଏନ୍ ପହଁରବା, ବୁଡ଼ା ପାଏନ୍ ପହଁରି ନି ପାରେ ନା, ପାଏନ୍ ନିନ ସେନେ। ଆର୍ ଯେନେ ପାଏନ୍ ଅଛେ, ସେନେ ସେ ଶଲା ବୁଡ଼ିକିରି ମରିଯାଇସି। ହେଥିର୍ ଲାଗି ପାଏନ୍ ବିନା ମନୁଷ୍ ବଞ୍ଚି ନି ପାରେ। ଡାକିଲା ରାତିରେ। ନାଇଁ ଆସବାର୍ ମୋର୍ ତ କାମା, ପଛାଡୁ, ଓ ମାଇ ଗଡ୍। ଆରେ କୁକୁର ଡାକିଲା ରାତିରେ। ସମସ୍ତେ ରେଡି? ଆରେ ପଛାଡୁ ଆସୁଛେ, ଆରେ ପଛାଡୁ ଆସୁଛେ। କିଏ? ମାମୁର ଝିଅ। ଏ ମାମୁର ଝିଅ ଆସିଛେ, ତମକା କାଏଁ ବହକି ଲାଗୁଛେ? ହେଁ? ମତଲବ କାଣା, ହେଁ? ଆରେ ପଛାଡୁ ଆସୁଛେ ମାମୁର ଝିଅ। ଆରେ ପଛାଡୁ ଆସୁଛେ ମାମୁର ଝିଅ। ଧରି ଚୁମା ଗୁଟେ। ଇନି ଇନା, ଇନି ନା, ଇନି ଇନ୍ଦା, ଇନି ଦା, ଇନି ଦା, ଇନି ଦା। ଯିମା? Ready, one, two, one, two, three, four. ରଙ୍ଗା ରଙ୍ଗା ମିନାଇ କୁଏ ହଲା ଝୁଲାରେ। ସୋ ଗାଇଜ୍, ଭିଡ଼ିଓ ଦେଖଲା, କେନ୍ତି ଲାଗଲା ଜଣେଇବେ ନିଶ୍ଚୟ। ଆଉ ବହୁତ ମଜା ଲାଗଲା ଆମକୁ, ବହୁତ ଭଲ ନାଚି ନାଚି ବହୁତ ବଢ଼ିଆ ଲାଗଲା। ତ ଦେଖବେ କେନ୍ତି ଲାଗଲା ଜଣେଇବେ, ଆଉ ଲାଇକ୍ କରିବେ, ସବସ୍କ୍ରାଇବ୍, କମେଣ୍ଟ କରିବେ। ତ ରହିଲି, ବାଏ ବାଏ, ଜୟ ଜଗନ୍ନାଥ, ଜୟ ମା ସମଲେଇ, ନୂଆଖାଇ ଜୁହାର।